ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ। ଆମେ ବହୁତ ବହୁତ ଭଲରେ ଅଛୁଁ। ଫିର୍ ଚାଲୁନ୍ ଫିର୍ ନୂଆ ଗୋଟେ ଫ୍ରେଶ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗ୍ବା, please like, comment, share, subscribe କରିଦେବେ ଆର୍ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍ ଫିର୍ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓ ଦେଖିକରି ଆପଣମାନେ ଜାନିପାରୁଥିବେ, ଆମର୍ ଗିଫ୍ଟ ଅନବକ୍ସିଂ ଚାଲିଛେ। ଆଉ ଇଟା ନା ନିନିର ଭାତ ଖୁଆନି ଗିଫ୍ଟ ଯେନ୍ଟା, ଆଗର୍ ଭିଡ଼ିଓ ଗୁଟେ ମୁଇଁ ଦେଇଥିଲି, ଆପଣମାନଙ୍କୁ ସେୟାର କରିଥିଲି ଗିଫ୍ଟ ଅନବକ୍ସିଂର, ଯେନ୍ଟା କି ଫାର୍ଷ୍ଟ ଥିଲା, ମାନେ ପାର୍ଟ 1 କହିଲେ ବି ଚଲବା, ଏଟା ପାର୍ଟ 2 କହିଲେ ବି ଚଲବା କୁହନ୍ତୁ। ଆଉ ସେଥି ତ ଥିଲା ନିନିର ସବୁ ଡ୍ରେସ୍ ସାରା, ସେଟା ଥିଲା କଲେକ୍ସନ୍। ଆଉ ଏଇଟା ହଉଛି ନିନିର ସିଲଭର, ଗୋଲ୍ଡ ଏଥି ସବୁ ଅଛେ କହୁନ୍ ତ। ଆଉ ଯେନ୍ଟାକି ଭାତ ଖୁଆନିରେ ନେଇକି ଯାଏସନ୍, ନିହାତି ଜରୁରୀ ଜିନିଷଟେ, କାଣା ଯେ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଜାନବେ। ଆଉ ଏଇଟା ହେଇଦିନ ଏଖା ଆମେ କାଏଁ ଯେ ନାଇଁ ଖୋଲି ବୋଇଲେ କହମି କେଁ, ହେଇଦିନ, ସରି ସରି, ହେଇଦିନ ଏଖା ଖୋଲିଦେନୁ। ବାକି କାଣା କି ସେ ଭିଡ଼ିଓରେ ମୁଇଁ ନାଇଁ ଦେଇ, କାଏଁ ଯେ କି ଦେଇ ଦେଇଥିଲେ ବେଶୀ ଲମ୍ବା ହେଇଯାଇଥିତା। ଆଉ ସେଟା ତ ଯେତେ କଲି କଲି କଲି, ଆର୍ ଇଟା ପଛେ ଟିକେ, ମାନେ ପଛେ ହିଁ ତାର୍ ଇଟା ଖୋଲା ହେଲା କହୁନ୍ ତ। ସେ ଟାଇମ୍ରେ କାଣା ଲାଇଟ୍ଟା ପଲେଇ ଯାଇଥିଲା, ମାନେ ଯେତେବେଲେ ନିନିର ଇଟା ରଖୁଥିଲେ। ତାପରେ ପରେ ଯେତେବେଲେ ଲାଇଟ୍ ଆସ୍ଲା ନା, ଇଟା ମାନେ ଆମର୍ ଖୋଲା ହେଲା। ଖୋଲା ହେଲା ବେଲେ କହମି କେଁ, ବାବୁ ବହୁତ ବେଲୁ ମତେ କହୁଥିଲେ କି ଇ ଗିଫ୍ଟ ମାନେ ଖୋଲମା ବୋଲିକରି। ବାକି କାଣା ହେଲା ନା, ସେ ଟାଇମ୍ରେ ଲାଇଟ୍ଟା ପଲେଇ ଯାଇଥିଲା ବେଲେ ମୁଇଁ କହିଲି ପଛେ ଟିକେ ଖୋଲମା ବୋଲିକରି। ଆଉ ଯେତେବେଲେ ଖୋଲମା, ବାବୁକେ ଡାକିଦେଲି। ଏଥର ଡାକିଦେଲି କି କାଏଁ ଯେ କି ବାବୁର ବହୁତ ଇଚ୍ଛା ଥିଲା କି ମାନେ ଗିଫ୍ଟ ଅନବକ୍ସିଂ ସେ ଏକା କରବେ ବୋଲିକି। ତ ସେତେବେଳେ ମୁଇଁ ଡାକିଦେଲି, ସେମାନେ ସେଟା ଖୋଲୁନ୍ କହିଲେ ମୁଇଁ କହୁନ୍ ତ। ଆଉ ଆମର୍ ନିନି ଇଆଡ଼େ କେପ୍ ପିନ୍ଧିକରି ଫଟୋ ହଉଛି। କେପ୍ ପିନ୍ଧିକରି ଫଟୋ ହେବାର କାରଣ କାଣା, ତାର୍ ଗୁଟେ ଗିଫ୍ଟ ହେଇଥିଲା, ଯେନ୍ଟାକି ତାର୍ ଚାଚା ମାନେ ଦେଇଥିଲେ ବେଲେ କେପ୍ ଥିଲା, ଟେଡି ବିୟର୍ ଥିଲା, ଡ୍ରେସ୍ ବି ନିନିର ଥିଲା, ଆଉ ହେୟାର ବ୍ୟାଣ୍ଡ ବି ଥିଲା କହୁନ୍ ତ। ବାକି ଯେହେତୁ କେପ୍ ଦେଖିଲୁ ବୋଇଲେ ଆନ ପିନ୍ଧେଇ ଦେମା କହିଲୁ। ଆଉ ନିନିର ଚାଚା ମାନଙ୍କର୍ ନିକେ ଫଟୋ ବି ସେଣ୍ଡ କରିଦେଲୁ। ଆଉ ଇଆଡ଼େ ଚାଲିଛି ବାବୁର, ଇଟା ଯେନ୍ ଖୋଲୁଛନ୍ ବାବୁ ଇ ବକ୍ସ ମାନକୁ ବି ନିନିର ଡ୍ରେସ୍ ମାନେ ପ୍ରାୟ ଏଥି ବାହାରିଲା କହୁନ୍ ତ। ଆଉ ସେ ଆଗର୍ ଭିଡ଼ିଓ ତ ଆପଣମାନେ ଦେଖିଛନ୍, କେତେ ସାରା ଡ୍ରେସ୍ ଥିଲା ନା, ଏଥି ବି ମାନେ ବହୁତ ସାରା ଡ୍ରେସ୍ ଅଛେ। ବାକି ଏବେ ତ ନିନିକେ ଡ୍ରେସ୍ ମାନେ ନାଇଁ ଲାଗି, ମାନେ 1 ଇୟର୍ ତକ୍ ହେଲେ ଯାକେ ଲାଗ୍ବା। ଯେତେବେଲେ ନିନି ଚାଲବା ନା, ମାନେ ବଢ଼ିଆ ଫିଟ୍ ହେବା ବାଗିର୍ ମତେ ଲାଗଲା। ସ୍ମଲ୍ ସାଇଜ୍ ତ ବହୁତ କମ୍ ଥିଲା, ବାକି ବଡ଼୍ ସାଇଜ୍ ଟିକେ ଅଧିକା ଥିଲା, ଯେନ୍ଟାକି ପରେ ପିନ୍ଧି ପାରବା ନିନି କହୁନ୍ ତ। ବାକି ସେଟା ବି ବେଟର୍ ଅଛେ ନା, ଏବେ ତ ବହୁତ ସାରା ଡ୍ରେସ୍ ପିନ୍ଧୁଛେ ନିନି। ତ ମୁଇଁ ଭାବିଲି କି ହଁ, ଠିକ୍ ଅଛି, ସେଟା ଛାଡ଼ଲେ ବି ପିନ୍ଧି ପାରବା ଆରାମସେ। ତ ଏଇଟା ମାନେ ଖୋଲା ବି ଚାଲୁଛେ। ଆର୍ ବକ୍ସ ମାନଙ୍କୁ ବି କେତେଟା ଇଏ ଥିଲା, ଏନ୍ତା ବକ୍ସ ମାନେ ନା, ଏତେ ସାରା ଅଛେ ଯେ ନାଇଁ କହୁନ୍। ଏକ ହିସାବ ବେଲଟା ତ ପୁରା ଗଡରେଜ୍ ମୋର୍, ବେସିକାଲି ଗଡରେଜରେ ଯେନ୍ ଅଛି ନା, ସେଟା ପୁରା ମାନେ ଦୁଇଟା ର୍ୟାଙ୍କ ଏଖା ନିନିର ସବୁ ଏଇଟା ମାନେ ପିକ୍ ହେଇଯାଇଛି। ଆଉ ଏଇଟା ବି ଦେଖ, ଏଇ ଡ୍ରେସଟା ବି ୟେଲୋ କଲର୍ ଭଲ ଲାଗୁଥିଲା, ବାକି ଏବେ ନିନିକେ ନାଇଁ ଲାଗେ, 1 ଇୟର୍ ହେଲେ ଯାଇକି ଲାଗ୍ବା ସେଟା। ଆଉ ପ୍ୟାଣ୍ଟଟା ବି ଦେଖ କେତେ କ୍ୟୁଟ୍ ଲାଗୁଛେ, ବ୍ଲାକ୍ ଥିଲା, ବ୍ଲାକ୍ ୟେଲୋର କମ୍ବିନେସନ୍ ଥିଲା ସେଟା। ଆଉ ମୋର୍ ପିଠା ଖୁଆନି ଟାଇମ୍ରେ ମାନେ ଯେତେ ବି ପଡ଼ିଥିଲା କପଡ଼ା ନା, ସେ କପଡ଼ା ମାନେ ବି ବହୁତ ମୋର୍ ଅଛି ତାଲି। ବାକି ସେଟା ବି ବହୁତ ଜାଗା ଅଛି। ଆଉ ଠୁକା ମାନଙ୍କୁ ଯଦି ରଖବ ବୋଇଲେ ନା, ଠୁକା ବେଶୀ ଜାଗା କଭର୍ କରସି ନା, ବୋଇଲେ କାଁ କରବ, ବାହାରେ ବି ରଖିକରି କାଁ କରବ? ସେତେବେଳେ ସେ ଠୁକାରେ ଏକା ଭରି ହେଇଥିବ ବୋଲି ମୁଇଁ ଠୁକା ମାନଙ୍କୁ ରଖିଦେଇଛେଁ। ଆଉ ନିନିର ମାନେ ଏକ୍ସିଆରଟା ବି ସେ ଠୁଙ୍ଗା ମାନେ ଯେନ୍ ଅଛି ନା, ସେ ଠୁଙ୍ଗା ମାନଙ୍କୁ ହିଁ ସେଥି ଭିତରେ ଭରି ଦେଇଛେଁ। ଆଉ ସେ ଠୁକାର ଡ୍ରେସ୍ ମାନେ ବି ଖୋଲିକରି ୟୁଜ୍ ନାଇଁ କରା ହୁଇ କହୁନ୍ ତ। ଆଉ ଠୁକାର ଡ୍ରେସ୍ ମାନେ ଟିକେ ଏତେ ଭଲ୍ ନାଇଁ ଥାଏ ବାଗିର୍ ମତେ ଲାଗ୍ସି। ମୁଇଁ ତ ୟୁଜ୍ ନାଇଁ କରେ କେଭେ ନିନିକେ, ଯେତେ ବି ଡ୍ରେସ୍ ୟୁଜ୍ କରସି ନା, ଠୁକାରଟା ମୁଇଁ ୟୁଜ୍ ନାଇଁ କରେ। ବୋଇଲେ ସେଥିର ଲାଗି ସେଟା ଥୁଆ ହେଇଛି। ବାକି କେନ୍ କେନ୍ କି ଇଚ୍ଛା କରି ଏଇଟା ଗୋଟେ ଗଲେ ଦେଇଦେମା ବୋଲି ଭାବିଛୁ। ବାକି ଇ ଲୋକ୍ ଫେନ୍ ଇନୁ ଥିଲେ କେନ କହୁନ୍ ତ। ଆଉ ସେଥିର ଲାଗି ହିଁ ସେଟା ମାନେ ରଖା ହେଇଛେ। ଆର୍ କାଁ କରବ ହେଲା, ଏନ୍ତି ସୁଜ୍ ଖୁଲି ଖୁଲି ଫିକବ କେଁ ବୋଲେ ସେ ରଙ୍ଗୁ ହିଁ ସେଟା ମୁଇଁ ରଖିଦେଇଛେଁ କହୁନ୍ ତ। ଆଉ ଦେଖ, ଆମର୍ ପୁଚୁଡ଼ି ମମି କେପ୍ ପିନ୍ଧିକରି ଷ୍ଟାଇଲ୍ ମାରୁଛି, ଷ୍ଟାଇଲ୍ ମାରତା ହେ ବେଟା। ଆଉ ନିନିର ଯେନ୍ ଫ୍ରକ୍ ମାନେ ବି ତାର ନା ସବୁ ଲମ୍ବା ଲମ୍ବାଟା ବହୁତ ବହୁତଟି ଅଛି, ମାନେ ବହୁତଟି ପଡ଼ିଥିଲା କହୁନ୍ ତ ଭାତ ଖୁଆନିରେ। ଏଥି ବି ବଢ଼ିଆ ଡ୍ରେସ୍ ଶାଢ଼ୀ ଥିଲା, ମାନେ ପ୍ରାୟ ଡ୍ରେସ୍ ମାନେ ବହୁତ ସାରା ଥିଲା କହୁନ୍ ତ। ଆଉ ଏଇଟା ବି ପିଚ୍ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ବାଗିର୍ ଲାଗୁଛେ। ଏଇଟା ବି ଟିକେ ବଡ଼ା ବାଲା ସାଇଜ୍ ବାଗିର୍ ଲାଗୁଛେ। ଛୁଆମାନଙ୍କୁ ଫ୍ରକ୍ ପିନ୍ଧାଲେ କିନି, ଫ୍ରକ୍ ମାନେ ଟିକେ ସର୍ଟ ହେଲେ ବେଶୀ ଭଲ୍ ଦିଶେ ନା? ନାଇଁ, ନାଇଁ, ନାଇଁ। ଫ୍ରକ୍ ନୁହେଁସି ଇଟା ବି, ମାନେ ପ୍ୟାଣ୍ଟ ଆଉ ମାନେ ଟି-ସାର୍ଟ କହେସନ୍, ଟପ୍, ସରି, ଟି-ସାର୍ଟ ତ ନୁହେଁ, ଟପ୍ ଆଉ ପ୍ୟାଣ୍ଟ ଥିଲା ଏଇଟା, ଦେଖିପାରୁଥିବେ। ତ ସେ ଥିଲା ଆମର୍ ନିନିର ଯେନ୍ ଟୁଆଁ ମାନଙ୍କୁ ଥିଲା, ବହୁତ ସାରା ଡ୍ରେସ୍ ଥିଲା ହେନ୍ତି କହୁନ୍ ତ। ଆଉ ଏଇଟା ନା ନିନିର ଗୋଲ୍ଡ ଆଉ ସିଲଭର ଯେତେ ବି ଥିଲା ନା, ମାନେ ସବୁ ବାହାର କରୁଛେଁ ମୁଇଁ। ବାହାର କରୁଛେଁ ବୋଇଲେ ଫାର୍ଷ୍ଟ କଥା କାଣା କହେମି କି ସବୁ ଇଆଡ଼େ ସିଆଡ଼େ ରଖା ହେଇଯାଇଥିଲା। ଆଉ ଏଇଟା ଯେନ୍ ଏବେ ଦେଖାଲି ଆମର୍ ସାର୍କୁ, ଏଇଟା ନା ମାନେ ଗାଁର ଝଡ଼ି ଯିଏକି ଭାତ ଖୁଆନିରେ ଆଟେଣ୍ଡ ନାଇଁ କରି ମନ୍ଦିର୍କେ ନାଇଁ ଯାଇ, ବେଲେ ଆର ଦିନ ଭାତ ଖୁଆନିର ନେକ୍ସଟ ଡେରେ ସକାଲୁ ଘରକେ ଆସିଥିଲେ। ଆଉ ମାନେ ନିନିକେ ସେଟା ବଲା ଶାଢ଼ୀ ଦେଇଥିଲେ, ବେଲେ ମୁଇଁ ସାର୍କୁ କହିଦେନି କି ସେମାନେ ସେଟା ଦେଇଛନ୍ ବୋଲିକରି। ସେମାନେ ବି ଜାଣିଥିବାର କଥା, ଯେହେତୁ ମୁଇଁ ଜାନିଛେଁ। ବାକି ଭାତ ଖୁଆଲା ଟାଇମ୍ରେ କିଏ କାଣା ଦେଇଛନ୍, ମୋର୍ ତ ମୁଇଁ ନାଇଁ ଜାନି କହୁନ୍ ତ, କାଏଁ କି ଯେତେବେଲେ ମାନେ ଘରର୍ ଲୋକ୍ ଭାତ ଖୁଆଇ ସାରିଲେ କି ଆମେ ପଲାଲୁ ନା ପୂଜା ନିକେ, ବେଲେ ହେତ୍କି ନାଇଁ ଜାନି ମୁଇଁ। ବାକି ଇଟା ଥିଲା ନିନିର ବହୁତ ସାରା, ବହୁତ ସାରା ତ କହି ନାଇଁ ପାରେ, ମାନେ କେତେ ଅଛେ, ବାକି ବହୁତ ସାରା ଅଛେ, ଯେନ୍ଟା କି ସିଲଭର ତ ବହୁତଟେ ଅଛେ, ଗୋଲ୍ଡ ବି ବହୁତ ଅଛେ, ଯେନ୍ଟା କି ମୁଇଁ ନାଇଁ ଦେଖି ଆପଣମାନଙ୍କୁ, ଯେନ୍ଟା କି ସିଆଡ଼େ ପଡ଼ିଥିଲା। ଏଟା ଭାତ ଖୁଆନିରଟା ଏତେ। ଆଉ ଇ ବକ୍ସରେ ଏକା ଚେନ୍ ଥିଲା କହୁନ୍ ତ, ଯେନ୍ ଚେନ୍ଟା ଆମର୍ ନିନି ପିନ୍ଧିଛେ, ସେଟା ତାର୍ ମାମୁଁ ଘରୁ ଆସିଥିଲା। ଆଉ ଏଟା ଲକେଟ୍ ମାନେ ଥିଲା, ଚାମଚ ଆଉ ସିଲଭର ଚାମଚ ସେଟା କହୁନ୍ ତ, ଆଉ ଗୋଟେ ଥିଲା ଗିନାଟେ ଥିଲା ସିଲଭରର, ତାର୍ ମାମୁଁ ଘରେ ଯେନ୍ଟା ଆନିଥିଲେ। ଆଉ ଚାମଚ ଗୁଟେ ତ ତାର୍ ମାମୁଁ ଘରେ ଆନିଥିଲେ, ଆର୍ ଗୁଟେ ତ ନାଇଁ ଜାନି ବାକି କିଏ ଖୁଏଇଛନ୍ ଯେ ଭଲ ତ। ଯେନ୍ଟା କି ଭିଡ଼ିଓ ମୁଇଁ ସବୁ ମାନେ ସୁଟିଂ ନାଇଁ କରି, ଟିକେ ଟିକେ କରାହେଇଛେ ସବୁ ନା, କେନ୍ତି ଜାନିପାରବ। ବାକି ଆଗରୁ ଯେନ୍ କହିଥିନି ଭିଡ଼ିଓରେ, ଯେନ୍ କି ପେନ୍ ଡ୍ରାଇଭ୍ ଆନଲେ ଜନାଯିବା, ନିନିର ଭାତ ଖୁଆନି ଭିଡ଼ିଓଟା ଆନଲେ ଜନାଯିବା। ଆଉ ଦେଖ, ହେନ୍ତି ଗୋରମୁଠି କରି ହିଁ ସବୁ ରଖିଦେଇଥିଲି ନା ଲକେଟ୍ ମାନେ, ବେଲେ ଗୋରମୁଠି ହେଇକରି ହିଁ ସେଟା ରଖା ହେଇଛେ, ବେଲେ ମୁଇଁ ଖୋଲୁଛେଁ ଏଇଟା କହୁନ୍। ଗୋରମୁଠି ବୋଇଲେ କି ଅଧା ଲୋକ୍ ଫେର୍ ନାଇଁ ବୁଝନ୍ କହୁନ୍ ତ, ବେଲେ ସବୁ ଛନ୍ଦା ଛନ୍ଦି ହେଇକରି ରଖା ହେଇଯାଇଥିଲା। ଆରୁ କିନି ହେନ୍ତେ ହିଁ ସବୁ ଜୁଗରି ଜୁଗୁରା ଦେଇଥିଲେ ମତେ, ଘରକେ ଗଲେ ଖୁଲବୁ ନ ଆରୁ ଦେଖବୁ ନ ବୋଲୁଥିଲେ, ଦେଖବୁ ନ ବୋଇଲେ ରଖବୁ ନ କହୁଥିଲେ କହୁନ୍ ତ। ଘରକେ ଆସଲା ପରେ ସେ ତାପରେ ଏଟା ଲେଟ୍ ନାଇଟ୍କେ ଟିକେ ଖାଇ ପିଇ ସାରଲୁ ଆର୍ ମୁଇଁ ରଖିଦେସିଁ ସବୁ ଜିନିଷ୍, ଇଆଡ଼େ ସିଆଡ଼େ ହେଇଯିବା ବୋଇଲି। କେନ୍ତେ କି ତାର୍ ବାପାର 3 ଦିନ ଛୁଟି ଆନିଥିଲେ ନା, 4 ଦିନ ତ ଛୁଟି ନା ଆନି ହୁଏ, ଜାଣିଛନ୍ ଆପଣମାନେ, CL EL ଲାଗିଯାଏସି। CL EL ଛୁଟି ଥିସି ନା, ବୋଇଲେ ସେଥିର ଲାଗି CL ଲାଗିଯାଏସି, EL ନାଇଁ ଲାଗେ, CL ଲାଗିଯାଏସି। ବୋଇଲେ ସେଥିର ଲାଗି ତାକର୍ 4 ନମ୍ବର ଦିନ ଫେନ୍ ପଲାବାର୍ ଥିଲା। ମାନେ ଆମର୍ ସାର୍ ଆସିଥିଲେ ବୁଧବାର, ଗୁରୁବାର, ଶୁକ୍ରବାର ଆଉ ଶନିବାର ଦିନ ହେନ୍ତି ଫେନ୍ ପଲାଲେ କହୁନ୍ ତ। କେନ୍ ଯେ କି, ହଁ, ହେନ୍ତା ବାଗିର୍ ଲାଗୁଛେ। ମୋର୍ ତ ମନେ ନାଇଁ ପଡ଼ବାର୍ ନିନିର ଭାତ ଖୁଆନି କେନ୍ ଦିନ ଥିଲା ଯେ ହେନ୍ତା, ବାକି 3 ଦିନ ରହିଲେ, 4 ନମ୍ବର ଦିନ ପଲାଲେ କହୁନ୍ ତ। ବୋଇଲେ ଏଇଟା ତାପରେ ଅଛନ୍ ବୋଇଲେ ଆରାମସେ ଟିକେ ଟାଇମ୍ ମିଲବା, ଛୁଆ ବି ଟିକେ ରଖିଥିବେ ବୋଇଲେ ଏଇଟା ସବୁ ରଖିଥିସି କହିଲି କହୁନ୍ ତ। ଆର୍ ମୋର୍ଟା ବେସିକାଲି ଇଆଡ଼େ ସିଆଡ଼େ ଜହ ରଖି ରୁଖା ହେଇଯାଏସି। ଆଉ ଆମର୍ ତ ପ୍ଲାନିଂ ଥିଲା ନିନିର ଭାତ ଖୁଆନି ସରଲା ପରେ କେତେ ଦିନ ପରେ ହିଁ ଆମେ ପଲାମୁ ବୋଲିକରି। ବାକି ରହିଯାଇଛୁଁ କହୁନ୍ ତ, ରହିଯାଇଛୁଁ ବୋଇଲେ ନିନିର ଭାତ ଖୁଆନି ସରଲା, ସରୁନ୍ ସେ ନିନିର ହେଲ୍ଥ ଖରାପ ହେଲା। ମୁଇଁ ଆଗରୁ ବି ଆପଣମାନଙ୍କୁ ଟିକେ କହିଛେଁ କି ନିନିର ଦେହ ଟିକେ ବିଗିଡ଼ି ଯାଇଥିଲା ମଝିରେ ବୋଲିକରି। ବୋଇଲେ ସେଥିର ଲାଗି ଆମେ ରହିଗଲୁ, ନାଇଁ ତ ଭାତ ଖୁଆନି ପରେ ପରେ ହିଁ ଆମର୍ ନାକ୍ତି ଦେଉଲ୍ ଯିବାର ପ୍ଲାନିଂଟା ଥିଲା କହୁନ୍ ତ। ଆଉ ଦେଖ, ନିନିର ପାଉଁଜି ବାଜୁଛେ, ସେ ଆରାମସେ ଗୋଡ଼ ହଲଉଛେ। ଆର୍ ଇ ପାଉଁଜିଟା ପୁରା ଠିକ୍ ହଉଥିଲା ନିନିକେ କହୁନ୍ ତ, ଯେନ୍ଟା କି ତାର୍ ମଉସୀ ଘରେ ଦେଇଥିଲେ। ଆଉ ଏଇଟା ରହେଲା ଚେନ୍ଟା, ଯେନ୍ଟା କି ତାର୍ ମାମୁଁ ପିନ୍ଧେଇଥିଲା। ବୋଇଲେ ଏଇଟାକେ ରଖମି ବକ୍ସରେ କହୁନ୍ ତ, ବାକି ଶୁକ୍ରବାର ଦିନ ନାଇଁ ଖୋଲେ, ଶନିବାର ଦିନ, ସରି, ଶନିବାର ଦିନ ନାଇଁ ଖୋଲନ୍ ବୋଲିକରି ନାଇଁ ଖୋଲେ, ରବିବାର ଦିନ ଡାଇରେକ୍ଟ ଖୋଲିକି ଏକା ଭରିଦେମି। ତ ଏଇ ଥିଲା ଆମର୍ ନିନିର ସିଲଭର ଆଉ ଗୋଲ୍ଡର କଲେକ୍ସନଟା। ଆଉ ଏଇଟା ଗ୍ଲାସଟେ ଗଡୁଟେ, ତାର୍ ମାମୁଁ ଘରୁ ଆସିଥିଲା, ଆଉ ଖୁରି ତାର୍ ନାନା ମାନେ ଏଇଟା ଦେଇଥିଲେ। ଆର୍ ଗିନା ମାନେ ଯେନ୍ଟା କି କଂସାର ଗିନାରେ ହିଁ ଭାତ୍ ଖୁଆସନ୍, ଜାନିଥିବେ ଆପଣମାନେ। କଂସାର ଗିନାରେ ତ ନାଇଁ ଖୁଆନ୍, କଂସାର ଗିନା ଥିସି, ତାର୍ ଉପରେ କାଣା କହେସନ୍ ନା, ଆମ୍ ପତର୍ ଖଲି ଟିପା ହେଇଥିସି ବୋଧେ, ତ ସେଥିରେ ଏକା ଭାତ୍ ଭୁତା ରଖିକିନା ଖୁଆ ହେସି। ଆଉ ଇ ଗିଫ୍ଟଟା ଥିଲା ସବୁଥିରୁ ୟୁନିକ୍, ଯେହେତୁ ୱିଣ୍ଟର ଆସୁଛି ବୋଲିକି ଇଟା ଦେଇଥିଲେ ଆମର୍ ବରଗଡ଼ର ସାର୍, ନିନିକେ ଗିଫ୍ଟ କରିଥିଲେ। ଇଟା ଦେଖ, ସାର୍ଟ ତ ନୁହେଁ, ସରି, ସ୍ୱେଟର, ଯେନ୍ଟା କି ୱିଣ୍ଟର ଲାଗି ଫିଲହାଲ ତ ଆମର୍ ନିନି ପିନ୍ଧୁଛେ, ଏଇଟା ଦେଖିଥିବେ ଭିଡ଼ିଓ ମାନଙ୍କୁ। ତ ଏ ଥିଲା ଆମର୍ ନିନିର ଅନବକ୍ସିଂ ଗିଫ୍ଟ ସବୁ ଯାହା ରହିଯାଇଥିଲା, ତାର ଗୋଲ୍ଡ ସିଲଭର କଲେକ୍ସନ୍ ବି, ତାର ଖୁରି ଗିନା ବି କେତେ ଥିଲା ହିଁ ଆପଣମାନେ ଦେଖିଲେ। ତ ତ ଭିଡିଓଟା କେନ୍ତା ଲାଗଲା ସିଓର ବତାବେ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ରହୁଛେଁ, ଜୟ ଜଗନ୍ନାଥ।